କ୍ୟୁଟ୍ ସୁଭଦ୍ରା। ଜଗନ୍ନାଥ ମହାପ୍ରଭୁନୁ ଷ୍ଟାର୍ଟ କର୍ମା ରାକ୍ଷୀ ବନ୍ଧନ। ଆଉ ଇଟା ହଉଛେ ଗଲା ବର୍ଷରଟା, ଆମର୍ ରିୟା ଆରୁ ବାବୁର ରାକ୍ଷୀ ବନ୍ଧନର। ଆଉ ଇଥର ତ ଯାଇ ନାଇଁ ପାରଲୁ। ଆରୁ ମିସ୍ କରୁଥିବା ଆମର୍ ବାବୁ। ଗୁଟେ ନ ଆମର୍, ବୋଲେ ମୋର୍ ମା ଘରରେ ଇଟା ସବୁ ଭାଇମାନେ, ଆଉ ଦୁଇଟା ନାଇଁନ। ହେଲେ ସବୁ ପାଞ୍ଚଟା ଭାଇନୁ ଗୁଟେ ଅଛି ରିୟା ଆମର୍ ନିନି। ଏଟା ରାକ୍ଷୀ ବାନ୍ଧିକରି ଆସିକରି ଖୁସ୍ ହେଇକରି ଦେଖାଉଛି। ଆଉ ଏଟା ଫଟୋଟେ ଉଠାଲୁ। ଆଉ ଏଟା ଯାଇଥିଲା, ସବୁ ଶିଶୁ ମନ୍ଦିର ଛୁଆମାନେ ଆସିଥିଲେ ଅଫିସ୍କେ। ଆର୍ ଏଟା ସମସ୍ତେ ବାନ୍ଧମୁ ବୋଲି ବାବୁକେ ଖାଲି ବାନ୍ଧବାର୍ ଲାଗି ଏଟା ଆସିଥିଲେ। ଆଉ ଏଟା ଦେଖ, ଆମର୍ ନଟୁ, ସେ କମାଣ୍ଡର ବନେଇ ଦେଇଛନ୍ ମେତା, ଯେନ୍ତା କି ପରେଡ୍ରେ ସେ ଆଗେ ଆଗେ ଯାଉଛି। ଏଟା ଛୁଆମାନେ ପୁରା ଗୀତ୍ ଗାଇତେଲ୍ ହିଁ ଯାଉଛନ୍। ପୁରା ବହୁତ ଖୁସ୍ ଲାଗଲା ଯେ ଆମେ ନାଇଁ ଥାଇକରି ବି, ବୋଲେ ଗାଁରେ ନାଇଁ ଥାଇକରି ବି ଆମର୍ ବାବୁ ରାକ୍ଷୀ ମନେଇ ବାନ୍ଧଲା। ତାର୍ ବାପା ବି ରାକ୍ଷୀ ବାନ୍ଧେଇ ହେଲେ। ଆଉ ଇଟା ଯାଉଛନ୍ ସବୁ ମ୍ୟାଡ଼ାମ୍ ମାନେ, ଆର୍ ମ୍ୟାଡ଼ାମ୍ ତ ନାଇଁ, ଗୁରୁମା ଆଉ ଗୁରୁଜୀ ମାନେ ଇଟା ସାଙ୍ଗେ ଯାଉଛନ୍। ଇଟା ଭିତରକେ ଆସିଥିଲେ, ରାକ୍ଷୀ ବାନ୍ଧଲେ, ଆଉ ଗୁଟେ ଅଛେ ବୋଲେ ସେନ୍କେ ହିଁ ବି ଯାଉଥିଲେ। ତ ଖାଇ ପିଇ କରି ଇଟା ଯାଉଥିଲେ। ଆଉ ମୋର୍ ପାଖେ ତ ଗଲା ବର୍ଷର ବି ଫଟୋ ଥିଲା, ମୁଇଁ ବୋଲେ ଫାଷ୍ଟ ରାକ୍ଷୀର ଫଟୋ ଥିଲା ବାବୁର, ହେଲେ ମୁଇଁ ସୋର୍ ନାଇଁ କଲି ଅଛି କି ନାଇଁ ବୋଲି ନାଇଁ ଜାନୁଥାଇ। ତ ଇଟା ଦେଇ ପଛେ ଲାଷ୍ଟକେ ଦେଲି। ଆଉ ମୋର୍ ଦାଦାର ବି ହେନ୍ତା ଫଟୋ ନାଇଁ ଥାଇ ମୋର୍ ପାଖେ। ମୁଇଁ ହେଟା ଫାଷ୍ଟ ମ୍ୟାରେଜ୍ ପରେ ଯେନ୍ଟା ରାକ୍ଷୀ ବାନ୍ଧିଥିଲି, ସେ ଫଟୋ ଇଟା ଦେଇଛେଁ ଲାଷ୍ଟକେ, ଯେନ୍ଟା ଏବେ ଦେଖିବେ। ଆଉ କାଣା, ରାକ୍ଷୀ ବନ୍ଧନର ଯେତେ ମୋର୍ ଦାଦା ଭାଇ ଅଛନ୍, ସମସ୍ତଙ୍କୁ ଅଭିନନ୍ଦନ ଏ। ଆଉ ଇଟା ସବୁ ପୁରା ଅଫିସ୍ ପାଖେ ନ ଇଟା ମନଉଛନ୍, ଆଉ ସମସ୍ତେ ଗ୍ରୁପ୍ ଫଟୋ ନେଇଛନ୍। ଆରୁ କେନ୍ତା କେନ୍ତା ରାକ୍ଷୀ ବାନ୍ଧଲି ଯେ ସଭେ କମେଣ୍ଟ କରବ, କେନ୍ତା ହିସାବେ ମାନଲି କାଣା। ଆଉ ଏଟା ଖାଉଛନ୍, ଛୁଆମାନଙ୍କୁ ଖାଇବାର୍କେ ବି ଦେଇଥିଲେ ଇନୁ। ଆଉ ଏଇଟା ହଉଛେ ମୋର୍ ଗୋଲୁର ଫାଷ୍ଟ ରାକ୍ଷୀ ବନ୍ଧନ, ଯେନ୍ଟା ତାର୍ ରିୟା ଦିଦି କେତେବେଲେ ମିସ୍ ନାଇଁ କରେ, ହେଲେ ଇଥର ମିସ୍ କଲା। ରହବାର୍ ଲାଗି କହୁଥିଲା, ହେଲେ ମାସେ ପରେ ପଡୁଥିଲା ରାକ୍ଷୀ, ତ ନାଇଁ ଯାଇ ପାରଲୁ। ଆଉ ଏଇଟା ହଉଛେ ମୋର୍ ଦାଦା, ଯେନ୍ଟା କି ମୋର୍ ଫାଷ୍ଟ ବର୍ଷର ରାକ୍ଷୀ।